ଉତ୍ପାତ ହେଲା ଟାଇମ୍ ଥି ମୁଇଁ ଏନ୍ତା କାଗଜଟେ ଚିରିଦେଲି, ମୋର୍ ମା ପୁରା ମତେ ପିଟି ପକାଲି। ଯେ ମାସ ବେଲେ ମୁଇଁ ସକାଲୁ ସକାଲୁ ଉଠଲି ଆଉ ଦେଖଲି ବେଲେ ମୋର୍ ମା ଘରେ ତ ପୁରା ମାର୍କେଟ ବସେଇ ଦେଇଛନ୍, ପୁରା ମୀନା ବଜାର ଲେଖେ। ତାକର୍ ସବୁ ସାମାନ ବାହାର କରି କରି ଇନ ଦେଖଉଛନ୍ ସବକୁ, କାଣା କାଣା ସାମାନ ଅଛେ, କାଣା କାଣା ନାଇଁ ବୋଲି। ଇଟା ମୋର୍ ଜେଜେମା ଦେଖ, ଇଟା କେନ୍ତା ଦଉଛନ୍, ତାକର୍ ଆକ୍ଟିଂ କରୁଛନ୍ ପୁରା। ପୁରା ଖୁସ୍ ହେଇଯାଉଛନ୍ ମୋର୍ ବଡ଼ ମା ଇଟା। ଆଉ ଆମର୍ ବେବି ବି ଇଟା ତାକର୍ ହେଲ୍ପ କରି ଦେଖୁଛେ, ଦେଖ କିଏ କିଏ କାଣା କାଣା ନେବା ବୋଲେ। ସବୁ ତ 10 ଟଙ୍କା ନେଇଯାଅ। ତାପରେ ମୁଇଁ କହିଲି, ତାକର୍ ମୁହଁ ଦେଖିକରି କାମ୍ କଲେ ନି ହୁଏ, ତାପରେ ଆମେ ଖାନା ପିନା ଟିକେ କଲେ କାଣା ହେବା ବୋଲିକରି ଆମେ ପଲେଇ ଗଲୁ ତାଲକୁକେଡ଼ ଖାଇ, ଯେନ୍ଟାକି ମୋର୍ ବଡ଼ ବାପା ପଠେଇ ଦେଲେ। ଆଉ ଆମର୍ ବେବି ବାଉରି ଇଟା ବାହାର କରୁଛେ, ଖାଇବ କାଁ, ଖାଇବ କାଁ ବୋଲିକରି। ତୁମେ ମାନେ ଖାଇସ କି ନି ତାଲକୁକେଡ଼ ବର୍ଷେ ଥି ଦୁଇଥର କି ତିନି ଥର, କମେଣ୍ଟ କରବ। ତାପରେ ମୁଇଁ ବାହାରି ଗଲି ମୋର୍ ବୁତା କରି। ସବୁ କାଗଜ ମାନେ ଗୁଟେ ଜାଗାନ ଠୋଲ୍ ହେଇଥିଲା ବେଲେ ସେଟାକେ ଚିରି ଚୁରା କରି ଇଟା ନାଟକ କରୁଛେ। ମୋର୍ ମା ଇଟା ପିଟି ପକାଲି, କାହିଁକି ନା ତାକର୍ ବିଲ୍ କାଗଜ ମାନେ ସବୁ ଚିରି ଦେଇଥିଲି, ଲାଇନ୍ ବିଲ୍ କାଗଜ ମାନେ ଚିରି ଦେଇଥିଲି, ସବୁ ଚିରି ଦେଇଥିଲି। ଆଉ ଇନ ନାଟକ କରୁଛେଁ। ଇଟା ମୋର୍ ମା କହୁଛନ୍ କି ସବୁ ଜିନିଷ୍ ତୁଇ ସଫା କରବୁ, ନିଲେ ମୁଇଁ ସଫା ବିଲକୁଲ ନି କରେ। ଘର୍ ଭିତରେ ବି ସବୁଆଡ଼େ ମୁଇଁ ପୁରା ପକେଇ ଦେଇଥିଲି, ତ ମତେ ହିଁ ଇଟା ସବୁ ସଫା କରବାକେ ପଡ଼ବା। ମୋର୍ ବହେନ୍ ଆଉ ମୋର୍ ମା କରି ଇଟା ମୋର୍ ହେଲ୍ପ ବିଲକୁଲ ନି କରନ୍। ତ ମୁଇଁ ଯାଉଛେଁ ଇଟା ସଫା କରି, ଆଉ ଏତ୍କି ଥି ରଖୁଛେଁ। ରାଧେ ରାଧେ।